ବର୍ତ୍ତମାନ ଦେଖୁନ୍, ଭତ୍ତା ଟଙ୍କାକେ ନେଇକରି ଆଉ ଗୁଟେ ଅପଡେଟ୍ ରହିଛେ, ଯେନ୍ଟା କି ଆପଣମାନେ ସମସ୍ତେ ଜାଣିଛନ୍ ଯେ ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଭତ୍ତା ଟଙ୍କା 3500 ଟଙ୍କା କରିଛନ୍, ଯେନ୍ଟା କି ଆପଣମାନେ ସମସ୍ତେ ଏଥର 3500 ଟଙ୍କା ପାଇପାରବେ। କିନ୍ତୁ ସବୁ ଲୋକମାନଙ୍କର ମନେ ଗୁଟେ ଡାଉଟ୍ ରହୁଛେ ଯେ ରାଜ୍ୟ ସରକାର କେନ୍ମାନଙ୍କର ଭତ୍ତା ଟଙ୍କା 3500 ଟଙ୍କା କରବେ, ସେମାନେ କେନ୍ତା କରି ଜାଣିପାରବେ ଯେ ସେମାନେ ଏଥର ରାଜ୍ୟ ସରକାରଙ୍କ ତରଫରୁ ଯେନ୍ 3500 ଟଙ୍କା ଦିଆଯିବା, ସେମାନଙ୍କୁ ମିଲବା କି ନି ମିଲେ, ଯେନ୍ଟା କି ଆପଣମାନେ ଚେକ୍ କରିକରି ଜାଣିପାରବେ। ଚେକ୍ କରବା ଲାଗି ଗୁଟେ ଇଜି ପ୍ରୋସେସ୍ ରହିଛେ, ଯେନ୍ଟା କି ଆପଣଙ୍କର ନାଁ ସେ ଲିଷ୍ଟରେ ଅଛେ କି ନାଇନ ଯେ ଆପଣମାନେ ଆପଣଙ୍କର ମୋବାଇଲରେ ଚେକ୍ କରିକରି ଜାଣିପାରବେ। କେନ୍ତା କରି ଆପଣମାନେ ଚେକ୍ କରିପାରବେ ଆରୁ ଚେକ୍ କରବା ଲାଗି କାଣା ପ୍ରୋସେସ୍ ରହିଛେ, ଇ ଭିଡିଓ ମାଧ୍ୟମରେ ପୁରା ଡିଟେଲ୍ ଜାଣିପାରବେ। ସେଥିର୍ଲାଗି ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଯଦି ଆପଣମାନଙ୍କୁ ଭିଡିଓ ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍ କରିଦେବେ, ଆଉ ଯେନ୍ମାନେ ଏତ୍କି ବେଲ୍ ତକ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍ ତେଲ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇକରି ଅଲ୍ ନୋଟିଫିକେସନ୍କେ ଅନ୍ କରିଦେବେ ଯେ ଗଭର୍ନମେଣ୍ଟର ଯାହା ବି ଅପଡେଟ୍ ଯୋଜନା ଆସବା, ଆପଣମାନେ ଇ ଚ୍ୟାନେଲ୍ ମାଧ୍ୟମରେ ପହେଲା ଜାଣିପାରବେ। ଦେଖୁନ୍, ଏଥର କେନ୍ମାନଙ୍କୁ ଭତ୍ତା ଟଙ୍କା ଯେନ୍ଟା କି 3500 ଟଙ୍କା ମିଲବା ଆର୍ କେନ୍ମାନଙ୍କୁ 3500 ଟଙ୍କା ନି ମିଲେ, ଆପଣମାନେ କେନ୍ତା କରି ଭତ୍ତା ଟଙ୍କାର ଯେନ୍ ଲିଷ୍ଟ ରହିଛେ, ସେ ଲିଷ୍ଟକେ ଚେକ୍ କରିପାରବେ। ଦେଖୁନ୍, ସେ ଲିଷ୍ଟକେ ଚେକ୍ କରବାର୍ କେଲେ ଆପଣଙ୍କର ମୋବାଇଲର ଯେନ୍ କ୍ରୋମ୍ ବ୍ରାଉଜର ରହିଛେ, କ୍ରୋମ୍ ବ୍ରାଉଜରକେ ଓପନ୍ କରିଦେବେ। ଓପନ୍ କରିଦେଇକରି ଇନ ଆପଣମାନେ ସର୍ଚ୍ଚ କରିଦେବେ NSAP। NSAP ଲେଖିକରି ଆପଣମାନେ ସର୍ଚ୍ଚ କରିଦେବେ। ଦେଖୁନ୍, ଆପଣମାନଙ୍କୁ ଧ୍ୟାନ ସହିତ ଦେଖବାର୍କେ ପଡ଼ବା। ଆପଣମାନେ ଯଦି ଧ୍ୟାନ ସେ ନି ଦେଖବେ ବେଲେ କିଛି ଜାଣି ନି ପାରନ୍। ଅଧା ବାଟେ ଯଦି ଆପଣମାନେ ସ୍କିପ୍ କରିକରି ପଲେଇ ଯିବେ ବେଲେ କିଛି ଜାଣି ନି ପାରନ୍। ଦେଖୁନ୍, NSAP ଲେଖିକରି ସର୍ଚ୍ଚ କରିଦେଲା ପରେ ଆପଣଙ୍କର ସାମ୍ନାରେ ଏନ୍ତା ଗୁଟେ ପେଜ୍ଟେ ଓପନ୍ ହେଇଯିବା। ଦେଖୁନ୍, ଇ ପେଜ୍ ଓପନ୍ ହେଇଗଲା ପରେ ଇନ କାଣା କରବେ, ଇନ ଆପଣଙ୍କର ଗୁଟେ ଅପସନ୍ ରହିଛେ, ଷ୍ଟେଟ୍ ଡ୍ୟାସବୋର୍ଡ ରହିଛେ। ଦେଖୁନ୍, ଆପଣଙ୍କର ଯେନ୍ ଷ୍ଟେଟ୍ ଡ୍ୟାସବୋର୍ଡ ରହିଛେ, ଇନୁ କ୍ଲିକ୍ କରିଦେବେ। ସେନୁ କ୍ଲିକ୍ କରିଦେଲା ପରେ ଟିକେ ବ୍ରାଉଜିଂ ନେବା। ବ୍ରାଉଜିଂ ନେଲା ପରେ ଆଉ ଗୁଟେ ପେଜ୍ଟେ ଆସିଯିବା। ଦେଖୁନ୍, ଟିକେ ବ୍ରାଉଜିଂ ନଉଛେ। ବ୍ରାଉଜିଂ ନେଇ ସାରିଲା ପରେ ଆଉ ଗୁଟେ ପେଜ୍ଟେ ଆପଣଙ୍କର ସାମ୍ନାରେ ଆସିଯିବା। ଦେଖୁନ୍, ଟିକେ ୱେଟ୍ କରବାର୍କେ ପଡ଼ବା, କେନ୍ଥିର୍ ଲାଗି ବେଲେ ନେଟ୍ ଟିକେ ସ୍ଲୋ ଚଲୁଛେ। ଦେଖୁନ୍, ଆଉ ଗୁଟେ ପେଜ୍ ଆସିଗଲା ପରେ ଆପଣଙ୍କର ସାମ୍ନାରେ ଏନ୍ତା ଗୁଟେ ପେଜ୍ଟେ ଆସିଯିବା, ଯେନ୍ଟା କି ତିନିଟା ଚାରିଟା ବକ୍ସ ରହିଛେ। ଇଟା ଆପଣଙ୍କର ଗୁଟେ ବକ୍ସ ରହିଛେ, ଇଟା ବକ୍ସଟେ ରହିଛେ, ଇଟା ଗୁଟେ ରହିଛେ। ତାପରେ ଆପଣଙ୍କର ଇନ କ୍ୟାପଚା ଦେବାର୍କେ ପଡ଼ବା। ଇ ସବୁ ଆପଣମାନଙ୍କୁ ଫିଲ୍ଅପ୍ କରବାର୍କେ ପଡ଼ବା। ପହେଲା ଦେଖୁନ୍, ଆପଣଙ୍କର ଷ୍ଟେଟ୍ ରହିଛେ, ଷ୍ଟେଟ୍ ନ କ୍ଲିକ୍ କରିଦେବେ। ଷ୍ଟେଟ୍ ନ କ୍ଲିକ୍ କରିଦେଲା ପରେ ଆପଣଙ୍କର ସାମ୍ନାରେ ଦେଖୁନ୍, ସବୁ ଷ୍ଟେଟ୍ ଆସିଯିବା। ଆମରଟା ଓଡ଼ିଶା ଏ, ଆମେ ଓଡ଼ିଶା ନ କ୍ଲିକ୍ କରିଦେମା। ଓଡ଼ିଶା ନ କ୍ଲିକ୍ କରିଦେଲା ପରେ ଦେଖୁନ୍, ଅଲ୍ ସ୍କିମ୍ ଅଛେ ଇଟା। ଅଲ୍ ସ୍କିମ୍ ନ କ୍ଲିକ୍ କରିଦେବେ। ଅଲ୍ ସ୍କିମ୍ ନ କ୍ଲିକ୍ କରିଦେଲା ପରେ ଇନ ଆପଣଙ୍କର ସବୁ ପେନସନ୍ର ଇନ ଅପଡେଟ୍ ରହିଛେ, ଯେନ୍ଟା କି ଆପଣମାନେ ସବୁଥିରଟା ଇନ ଚେକ୍ କରିପାରବେ। ଦେଖୁନ୍, ଇନ ଆପଣଙ୍କରଟା ଯେନ୍ଟା ଏ, ସେଟା ଆପଣମାନେ କ୍ଲିକ୍ କରିଦେବେ। ଇନ ଆମେ ଅଲ୍ ସେଣ୍ଟ୍ରାଲ୍ ସ୍କିମ୍ ଯେନ୍ ଲେଖା ହେଇଛେ, ସେନ୍ଟା ଛାଣିଦେମା। ତାପରେ ଦେଖୁନ୍, ଏରିଆ ବୌଦ୍ଧ ରହିଛେ, ବୌଦ୍ଧ ଏରିଆ ରହିଛେ। ଦେଖୁନ୍, ଇନ କ୍ଲିକ୍ କରିଦେଲା ପରେ ଆପଣଙ୍କରଟା ରୁରାଲ୍ ଏ କି ଅର୍ବାନ୍ ଏ, ଆପଣ ଇନ କ୍ଲିକ୍ କରିପାରବେ ଯେ ଇନ ଆପଣମାନେ କାଁ କରିବେ, ବୌଦ୍ଧରେ ଛାଣିଦେବେ। ବୌଦ୍ଧରେ ଛାଣିଦେଲା ପରେ ଦେଖୁନ୍, ଇନ ଆପଣଙ୍କର ଗୁଟେ କ୍ୟାପଚା ରହିଛେ, ଇ କ୍ୟାପଚାକେ ଇନ ଫିଲ୍ଅପ୍ କରିଦେବେ। କ୍ୟାପଚା ଆପଣଙ୍କର ଯେନ୍ତା ଲେଖା ହେଇଛେ, ସେନ୍ତା ଆପଣମାନେ ଲେଖିକରି ଇନ ଫିଲ୍ଅପ୍ କରିଦେବେ। ମୁଇଁ ଆପଣମାନଙ୍କୁ କ୍ୟାପଚାକେ ଫିଲ୍ଅପ୍ କରିଦଉଛେ। ତାପରେ କାଣା କରବେ, ଯେନ୍ ଆପଣଙ୍କର ସବମିଟ୍ ବଟନ୍ ରହିଛେ, ସବମିଟ୍ ବଟନ୍ ନ ଆପଣମାନେ କ୍ଲିକ୍ କରିଦେବେ। ଦେଖୁନ୍, ମୁଇଁ ସବମିଟ୍ ବଟନ୍ ନ କ୍ଲିକ୍ କରିଦେଲା ପରେ ଟିକେ ବ୍ରାଉଜିଂ ନଉଛେ। ବ୍ରାଉଜିଂ ନେଲା ପରେ ଆଉ ଗୁଟେ ପେଜ୍ଟେ ଓପନ୍ ହେଇଯିବା। ଦେଖୁନ୍, ସବମିଟ୍ରେ କ୍ଲିକ୍ କରିଦେଲା ପରେ ଆପଣଙ୍କର ସାମ୍ନାରେ ଆଉ ଗୁଟେ ପେଜ୍ଟେ ଓପନ୍ ହେଇଯିବା, ଯେନ୍ଟା କି ଇନ ଆପଣମାନେ ଦେଖିପାରୁଥିବେ, ବହୁତ ସାରା ଲିଷ୍ଟ ରହିଛେ। ଆପଣମାନେ କାଁ କରବେ, ପୁରା ତଲକେ ଖସରି ଆନବେ। ତଲକେ ଖସରି ଆନଲା ପରେ ଇନ ଦେଖୁନ୍, ଆପଣଙ୍କର ସବୁ ଡିଷ୍ଟ୍ରିକ୍ଟ ଶୋ କରୁଛେ। ଆମର ଓଡ଼ିଶାର ଯେତେଟା ଡିଷ୍ଟ୍ରିକ୍ଟ ରହିଛେ, ସବୁ ଡିଷ୍ଟ୍ରିକ୍ଟ ଶୋ କରୁଛେ। ଆପଣଙ୍କର ଡିଷ୍ଟ୍ରିକ୍ଟ ଯେନ୍ଟା, ସେ ଡିଷ୍ଟ୍ରିକ୍ଟରେ ଆପଣମାନେ କ୍ଲିକ୍ କରିଦେବେ। ଦେଖୁନ୍, ସାଇଡ଼୍ରେ ଇନ ସବୁ ଡିଷ୍ଟ୍ରିକ୍ଟ ଶୋ କରୁଛେ। ଆପଣଙ୍କରଟା ଯେନ୍ ଡିଷ୍ଟ୍ରିକ୍ଟ ଏ, ସେ ଡିଷ୍ଟ୍ରିକ୍ଟକେ ଆପଣମାନେ ସିଲେକ୍ଟ କରିଦେବେ। ମୁଇଁ ସମ୍ବଲପୁର ସିଲେକ୍ଟ କରିଦଉଛେଁ। ଦେଖୁନ୍, ତଲକେ ଆପଣମାନେ ଖସରି ଆନବେ, ସମ୍ବଲପୁର ନ ମୁଇଁ କ୍ଲିକ୍ କରିଦେଲି। ଦେଖୁନ୍, ସମ୍ବଲପୁର ନ କ୍ଲିକ୍ କରିଦେଲା ପରେ ଟିକେ ବ୍ରାଉଜିଂ ନେବା। ବ୍ରାଉଜିଂ ନେଲା ପରେ ଆଉ ଗୁଟେ ପେଜ୍ଟେ ଓପନ୍ ହେଇଯିବା। ଦେଖୁନ୍, ଆଉ ଗୁଟେ ପେଜ୍ଟେ ଇନ ଓପନ୍ ହେଇଗଲା। ଓପନ୍ ହେଇଗଲା ପରେ ସମ୍ବଲପୁରରେ ଯେତେଟା ଆପଣଙ୍କର ବ୍ଲକ୍ ରହିଛେ, ସବୁ ବ୍ଲକ୍ ଇନ ଆପଣଙ୍କର ଶୋ କରବା। ଦେଖୁନ୍, ମୁଇଁ କୁଚିଣ୍ଡା ଦେଇଦଉଛେଁ। କୁଚିଣ୍ଡାନ କ୍ଲିକ୍ କରିଦେଲା ପରେ ସେଟା ବି ଟିକେ ବ୍ରାଉଜିଂ ନେବା। ବ୍ରାଉଜିଂ ନେଲା ପରେ ଆଉ ଗୁଟେ ପେଜ୍ଟେ ଆପଣଙ୍କର ସାମ୍ନାରେ ଓପନ୍ ହେଇଯିବା। ଦେଖୁନ୍, ଏନ୍ତା ଆଉ ଗୁଟେ ପେଜ୍ଟେ ଓପନ୍ ହେଇଗଲା, ଯେନ୍ଟାକି ଆପଣଙ୍କର କୁଚିଣ୍ଡା ବ୍ଲକରେ ଯେତେଟା ଆପଣଙ୍କର GP ରହିଛେ, ଯେତେଟା ଆପଣଙ୍କର ପଞ୍ଚାୟତ ରହିଛେ, ସବୁ ପଞ୍ଚାୟତ ଇନ ଶୋ କରବା। ଦେଖୁନ୍, ଆପଣଙ୍କର ସବୁ ପଞ୍ଚାୟତ ଆସିଗଲା ପରେ ଆପଣଙ୍କର ପଞ୍ଚାୟତ ଯେନ୍ଟେ, ସେ ପଞ୍ଚାୟତନ କ୍ଲିକ୍ କରିଦେବେ। ଇନ ଆପଣଙ୍କର ମୁଇଁ ଯେକୌଣସି ଗୁଟେ ପଞ୍ଚାୟତକେ କ୍ଲିକ୍ କରିଦଉଛେଁ। ଇଟା ଆପଣମାନଙ୍କୁ ମୁଇଁ ଜାନବାର୍ ଲାଗି ଖାଲି କରିଦଉଛେଁ। ଆପଣଙ୍କରଟେ ଯେନ୍ଟା ସେ ଆଡ୍ରେସ୍ ହିଁ ଆପଣମାନେ ଦେବେ, ତାପରେ ଆପଣମାନେ ଚେକ୍ କରିପାରବେ। ଦେଖୁନ୍, ସେନୁ କ୍ଲିକ୍ କରିଦେଲା ପରେ ଆପଣଙ୍କର ସାମ୍ନାରେ ଆଉ ଗୁଟେ ପେଜ୍ଟେ ଓପନ୍ ହେଇଯିବା। ଦେଖୁନ୍, ଆଉ ଗୁଟେ ପେଜ୍ଟେ ଓପନ୍ ହେଇଗଲା ପରେ ଟିକେ ଉପରକେ ଫେର୍ ଏନ୍ତା ଖସରେ ଦେବେ। ଖସରେ ଦେଲା ପରେ ଦେଖୁନ୍, ଆପଣଙ୍କର ନାଁ ୱାଇଜ୍ ଆସିଯିବା, ଯେନ୍ଟାକି ସିରିଏଲି ଆପଣଙ୍କର ସବୁ ଆସିଯିବା ଇନ। ଦେଖୁନ୍, ସିରିଏଲି ଆପଣଙ୍କର GPରେ ଯେତେ ଲୋକ୍ ବି ଭତ୍ତା ପାଉଛନ୍, ସମସ୍ତଙ୍କର ଲିଷ୍ଟ ଆପଣଙ୍କର ଇନ ଆସିଯିବା। ଇ ପ୍ରୋସେସ୍ରେ ଆପଣମାନେ ଚେକ୍ କରିପାରବେ। ତାପରେ ଦେଖୁନ୍, କେନ୍ତା କରି ଆପଣମାନେ ଜାଣିପାରବେ ଯେ କେନ୍ ମାନଙ୍କୁ ଇଥର ଯେନ୍ଟାକି 3500 ଟଙ୍କା ମିଲବା, ଯେନ୍ଟାକି ରାଜ୍ୟ ସରକାର ତ 80 ବରଷର ଲୋକମାନଙ୍କୁ, ତାର୍ ସାଙ୍ଗେ ସାଙ୍ଗେ ଯେନ୍ ଭିନ୍ନକ୍ଷମ ରହିଛନ୍, ସେ ଭିନ୍ନକ୍ଷମମାନଙ୍କୁ ଯେନ୍ଟାକି 80% ଯେନ୍ ଭିନ୍ନକ୍ଷମ ଥିବେ ଯେନ୍ ମାନେ, ସେମାନଙ୍କୁ ସରକାର ଦେବା ଲାଗିର୍ ଭତ୍ତା 3500 ଯେନ୍ଟାକି ଘୋଷଣା କରିଛନ୍। ଯଦି ସରକାରଙ୍କର ହିସାବେ ଯଦି ଆପଣ ଦେଖିବେ ବେଲେ, ଆପଣ କାଁ କରବେ, ଇ ମଝିରେ ଦେଖୁନ୍ ଏଜ୍ ରହିଛେ, ଆପଣଙ୍କର ଏଜ୍ ଜେଣ୍ଡର ଯେନ୍ ରହିଛେ, ଇନ ଆପଣମାନେ ଦେଖିଦେବେ ଯେ ଇନ ଆପଣଙ୍କର ଦେଖୁନ୍ ଏଜ୍ ରହିଛେ, ଯେନ୍ ମାନଙ୍କୁ 80 ବରଷ ହଉଥିବା, ଇନ ଆପଣମାନେ ଏନ୍ତା ଖୋଜି ନେବେ। ଦେଖୁନ୍, ଇନ ଜଣେକରଟା ଏଇଟା ଦେଖୁନ୍ 82 ବରଷ ରହିଛେ, ଇମାନକୁ ମିଲବା ଯେନ୍ଟାକି ସରକାରଙ୍କର ହିସାବେ। ଦେଖୁନ୍, ଇନ ଆପଣଙ୍କର ଆଉ କେନ୍ ମାନଙ୍କୁ ମିଲବା, ଏନ୍ତା ଆପଣମାନେ ତଲକେ ତଲ୍, ତଲକେ ତଲ୍, ଇଟା ଆଉ ଜଣେ ଅଛନ୍। ଦେଖୁନ୍, ଇଟା ଆପଣଙ୍କର ଏନ୍ତା ଯଦି ଆପଣଙ୍କରଟା ଶୋ କରୁଛେ ବେଲେ, ଯେନ୍ ମାନଙ୍କରଟା 80 ବରଷ ଅଛେ, ସରକାରଙ୍କର ହିସାବେ ସେମାନଙ୍କୁ ଯେନ୍ଟାକି ଇଥର 3500 ଟଙ୍କା ମିଲବା। ଇତାର ସାଙ୍ଗେ ସାଙ୍ଗେ ଜାନବାର୍ କେ ମିଲଛେ ଯେ ରାଜ୍ୟ ସରକାର ଯେନ୍ଟାକି ଭତ୍ତା ଟଙ୍କା ସମସ୍ତଙ୍କରଟା ଫେର୍ ଥରେ ବୃଦ୍ଧି କରବାର୍ କେ ଯାଉଛନ୍। ଯେନ୍ଟାକି ଆମର୍ କିଛି ୟୁଟ୍ୟୁବର ଭାଇମାନେ, ତାର୍ ସାଙ୍ଗେ ସାଙ୍ଗେ ଆମର୍ ଇ ଚ୍ୟାନେଲ୍ ମାଧ୍ୟମରେ ବି ଆପଣମାନେ ଜାଣିଥିବେ, ଯେନ୍ଟାକି ରାଜ୍ୟ ସରକାରଙ୍କୁ ଭତ୍ତା ଟଙ୍କା ସମସ୍ତଙ୍କରଟା ବୃଦ୍ଧି କରାଯାଉ ବୋଲିକରି କୁହାଯାଇଥିଲା। ଇତାର ସାଙ୍ଗେ ସାଙ୍ଗେ ଆପଣଙ୍କର ଯେନ୍ ସବସ୍କ୍ରାଇବର ଭାଇମାନେ ରହିଛନ୍, ସେମାନେ ବି କମେଣ୍ଟ ବକ୍ସରେ କମେଣ୍ଟ କରିଥିଲେ ଯେ ରାଜ୍ୟ ସରକାର ଯେନ୍ଟା ବି କରୁଛନ୍, ଇଟା ଭୁଲ୍ କରୁଛନ୍, ସମସ୍ତଙ୍କର ଭତ୍ତା ଟଙ୍କା ବୃଦ୍ଧି କରାଯାଉ ବୋଲିକରି କହିଥିଲେ। ତାପରେ ଦେଖୁନ୍ ଆପଣମାନେ, ଆମେ ମେନ୍ ଟପିକ୍କେ ଆସ୍ମା ଯେ ଆପଣମାନେ ଇନ ସବୁ ଡିଟେଲ୍ ଆପଣଙ୍କର ଇନ ରହିଛେ, ଯେନ୍ଟାକି ଆପଣମାନେ ବ୍ୟାଙ୍କରେ ପାଉଛନ୍, ତାପରେ ଆପଣଙ୍କ PFMS registration ହେଇଛେ କି ନି ହେଇ, ସବୁ ଆପଣଙ୍କର ଇନ ଲିଷ୍ଟ ଚେକ୍ କରିପାରବେ। ତାର୍ ସାଙ୍ଗେ ସାଙ୍ଗେ କିଏ କେନ୍ ଭତ୍ତା ପାଉଛେ, କିଏ ବିଧବା ଭତ୍ତା ପାଉଛେ, କିଏ ବିକଲାଙ୍ଗ ଭତ୍ତା ପାଉଛେ, ତାପରେ ଆପଣଙ୍କର ଓଲ୍ଡ ଏଜ୍ ଭତ୍ତା କିଏ ପାଉଛେ, ସବୁ ଇନ ଆପଣମାନେ ଚେକ୍ କରିକରି ଜାଣିପାରବେ। ଠିକ୍ ଅଛେ, ଇ ପ୍ରୋସେସ୍ରେ ଆପଣମାନେ ଆପଣଙ୍କର ଯେନ୍ ଭତ୍ତା ଲିଷ୍ଟ ରହିଛେ, ଇ ଭତ୍ତା ଲିଷ୍ଟକେ ଆପଣମାନେ ଚେକ୍ କରିପାରବେ।